ନମସ୍କାର, ମୋର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିବି ଅଟା କେକ୍‌ର ରେସିପି, ଆଉ ବହୁତ ହି ସ୍ପଞ୍ଜି ହେବା, ବହୁତ ହି ଟେଷ୍ଟି, ଆଉ ଖାଇବାର୍ ଲାଗି ବି ବହୁତ ମଜା ଆଏସି। ତ ଆପଣମାନେ ବି ନିଶ୍ଚୟ ଟ୍ରାଏ କରବେ, ବହୁତ ହି ବଢ଼ିଆ ଲାଗ୍‌ବା। ଆଉ ମୁଇଁ ଇ ଅଟା କେକ୍‌କେ ଆଜି ୱିଦାଉଟ୍ ଓଭେନ୍‌ରେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଚାଲୁନ୍, ଆଜି ଅଟା କେକ୍‌ର ରେସିପି ଆମେ ଆରମ୍ଭ କର୍ମା। ତ ଦେଖିପାରୁଥିବେ, କେକ୍ ତିଆରି କରବାର୍ ଲାଗି ମୁଇଁ ଇନେ ଗୁଟେ ବାଉଲ୍ ନେଇଯାଇଛେଁ। ଆଉ ବାଉଲ୍‌ରେ ଆମେ ସବୁ ଜିନିଷ୍ ମିକ୍ସ କର୍ମା। ତ ଦେଖିପାରୁଥିବେ, ମୁଇଁ ଇନେ ଦୁଇଟା ଅଣ୍ଡାକେ ନେଇଯାଇଛେଁ। ବାଉଲ୍‌ରେ ମୁଇଁ ଦୁଇଟା ଅଣ୍ଡା ଦେଇ ସାରଲିନ। ଅଣ୍ଡା ଦେଇକି ଆମେ ଭଲ୍ କରି ଅଣ୍ଡାକେ ମିକ୍ସ କରିଦେମା। ତ ଦେଖିପାରୁଥିବେ, ଅଣ୍ଡାକେ ମୁଇଁ ଭଲ୍ କରି ମିକ୍ସ କରି ଦେଇଛେଁ। ଆଉ ତାର୍ ପୁରା ବବଲ୍ସ ବାହାରି ଯାଇଛେ। ଆଉ ଏନ୍ତା ହିଁ ଆପଣମାନେ ଟିକେ 2ରୁ 3 ମିନିଟ୍ ପାଖାପାଖି ଭଲ୍ କରି ଏନ୍ତା ମିକ୍ସ କରିଦେବେ। ତ ଦେଖିପାରୁଥିବେ, ଏବେ ମୁଇଁ ପାଉଡର ସୁଗର ଆଡ଼୍ କରୁଛେଁ। ଆଉ ପାଉଡର ସୁଗର ବହୁତ ହି ଇଜି ହେ। ନର୍ମାଲ ସୁଗରକେ ଆପଣମାନେ ଗ୍ରାଇଣ୍ଡର ଜାର୍‌ରେ ଭର୍ତ୍ତି କରିକି ଗ୍ରାଇଣ୍ଡ କରିକି ୟୁଜ୍ କରିପାରବେ, ନହେଲେ ମାର୍କେଟରେ ବି ଇଜିଲି ଆଭେଲେବଲ୍ ଥାଏ। ତ ଦେଖିପାରୁଥିବେ, ଇନେ ମୁଇଁ ପାଉଡର ସୁଗର ଆଡ଼୍ କଲା ପରେ ବହୁତ ହି ବଢ଼ିଆ କରି ମୁଇଁ ମିକ୍ସ କରି ଦଉଛେଁ। ତ ଦେଖିପାରୁଥିବେ, ଚିନି ଦେଇ ସାରଲା ପରେ ମୁଇଁ ଭଲ୍ କରି ଫେଣ୍ଟି ଦେଇଛେଁ। ଆଉ ଫେଣ୍ଟି ସାରଲା ପରେ ମୁଇଁ ଏବେ ଇନେ ଦେଇ ଦଉଛେଁ, ଦହି ଆଡ଼୍ କରୁଛେଁ। ଆଉ ଦହିକେ ମୁଇଁ ଭଲ୍ କରି ଫେଣ୍ଟି କରି ନେଇଛେଁ। ଆଉ ଇନେ ମୁଇଁ ଟୋଟାଲ୍ 3 ଟିସ୍ପୁନ୍ ମୁଇଁ ଦହି ୟୁଜ୍ କରୁଛେଁ। ଆଉ ମନେ ରଖିବେ, ଦହି ଦେଲେ ଖଟା ନାଇଁ ହୁଏ କେକ୍, ଦହି ଦେଲେ ବହୁତ ହି ସଫ୍ଟ ହେବା, ବହୁତ ହି ସ୍ପଞ୍ଜି। ତ ଆପଣମାନେ ବି ନିଶ୍ଚୟ ଆଡ଼୍ କରବେ ଦହି। ତାପରେ ଇନେ ମୁଇଁ ମେଲ୍ଟେଡ୍ ବଟର୍ ଆଡ଼୍ କରୁଛେଁ, ଇନେ 2 ସ୍ପୁନ୍ ମୁଇଁ। ତ ଦେଖିପାରୁଥିବେ, 2 ଟେବୁଲ୍ ସ୍ପୁନ୍ ମୁଇଁ ଇନେ ମେଲ୍ଟେଡ୍ ବଟର୍ ଆଡ଼୍ କରୁଛେଁ। ବଟର୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ମିକ୍ସ କରିଦେମା ସବୁ ଜିନିଷ୍‌କେ। ତ ଦେଖିପାରୁଥିବେ, ବଟର୍ ଆଡ଼୍ କଲା ପରେ ମୁଇଁ ଭଲ୍ କରି ମିକ୍ସ କରି ଦେଇଛେଁ। ଏବେ ମୁଇଁ ଇନେ ହାଫ୍ କପ୍ ମୁଇଁ ସେଇ ବାଉଲ୍‌ରେ ନେଇଯାଇଛେଁ ତେଲ୍, ଆଉ ରିଫାଇନ୍ ତେଲ୍ ହେ। ଯଦି ଆପଣମାନେ ଖାଲି ବଟର୍ ୟୁଜ୍ କରୁଛନ୍, ତାହେଲେ ବଟର୍ ବି ନେଇପାରବେ 100 ଗ୍ରାମ। ମୁଇଁ ଇନେ ବଟର୍ ଟିକେ ନେଇଛେଁ ଆଉ ତେଲ୍ ବି ଆଡ଼୍ କରିଛେଁ। ତ ଚାଲୁନ୍, ଆମେ ସବୁ ଜିନିଷ୍‌କେ ଭଲ୍ କରି ଆମେ ଫେଟି ଦେମା 1ରୁ 2 ମିନିଟ୍ ପାଖାପାଖି। ତ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ମୁଇଁ ପୁରା ବହୁତ ହି ଭଲ୍ କରି ଫେଣ୍ଟି ଦେଇଛେଁ। ତ ଚାଲୁନ୍, ଏସେନ୍ସ ଆଡ଼୍ କରି ଦଉଛେଁ। ମୁଇଁ ଇନେ 1 ଟିସ୍ପୁନ୍ ଭ୍ୟାନିଲା ଏସେନ୍ସ ଆଡ଼୍ କରୁଛେଁ। ତାପରେ ମୁଇଁ ଆଡ଼୍ କରୁଛେଁ ଇନେ ହାଫ୍ ଟିସ୍ପୁନ୍ ଅରେଞ୍ଜ ଏସେନ୍ସ। ମୁଇଁ ଇନେ ଦୁଇଟା ଏସେନ୍ସ ଆଡ଼୍ କରୁଛେଁ ଆଉ ବହୁତ ହି ବଢ଼ିଆ ଫ୍ଲେଭର୍ ଆଏବା। ତ ଇନେ ମୁଇଁ ଭ୍ୟାନିଲା ଏସେନ୍ସ 1 ଟିସ୍ପୁନ୍ ଆଉ ଅରେଞ୍ଜ ଏସେନ୍ସ ହାଫ୍ ଟିସ୍ପୁନ୍ ମୁଇଁ ଆଡ଼୍ କରିଛେଁ। ଯଦି ଆପଣମାନଙ୍କର ପାଖେ ଆଭେଲେବଲ୍ ନାଇଁନ ଅରେଞ୍ଜ ଏସେନ୍ସ, ତାହେଲେ ଭ୍ୟାନିଲା ଏସେନ୍ସ ବି ଆଡ଼୍ କରିପାରବେ। ତ ଦେଖିପାରୁଥିବେ, ଏସେନ୍ସ ଦେଇ ସାରଲା ପରେ ମୁଇଁ ଭଲ୍ କରି ଫେଣ୍ଟି ଦେଇଛେଁ ଆଉ ଥରେ। ତାପରେ ଏବେ ମୁଇଁ ଏନ୍ତା ବାଉଲ୍‌ରେ ରଖିଦେଇଛେଁ ଗୁଟେ ଷ୍ଟ୍ରେନର୍। ତାପରେ ଆମେ ଡ୍ରାଏ ଇନଗ୍ରିଡ଼ିଏଣ୍ଟସ୍‌କେ ଆମେ ଭଲ୍ କରି ଛାଣି କରି ନେମା। ତ ଚାଲୁନ୍, ମୁଇଁ ଇନେ ଅଟା କେକ୍ ବନଉଛେଁ, ଏଥିଲାଗି ମୁଇଁ ଇନେ ନେଇଯାଇଛେଁ ଅଟା ଆଉ 2 କପ୍ ମୁଇଁ ଆଡ଼୍ କରୁଛେଁ। ତ ଦେଖିପାରୁଥିବେ, 1 କପ୍ ମୁଇଁ ଦେଇ ଦେଇଛେଁ ଆଉ 1 କପ୍ ମୁଇଁ ଅଟା ୟୁଜ୍ କରୁଛେଁ। ଟୋଟାଲ୍ ଇନେ ମୁଇଁ 2 କପ୍ ଅଟା ନେଇଛେଁ। ତାପରେ ଆମେ ଆଡ଼୍ କର୍ମା ବେକିଂ ପାଉଡର 1 ଟିସ୍ପୁନ୍। ତାପରେ ମୁଇଁ ଇନେ ନେଇଯାଇଛେଁ ବେକିଂ ସୋଡ଼ା, ୟୁଜ୍ କରୁଛେଁ 1ରୁ 2 ପିଞ୍ଚ। ତାପରେ ଇନେ ମୁଇଁ ଟିକେ 1ରୁ 2 ପିଞ୍ଚ ନୁନ୍ ଆଡ଼୍ କରୁଛେଁ। ତାପରେ ଇନେ ମୁଇଁ ମିଲ୍କ ପାଉଡର ଆଡ଼୍ କରୁଛେଁ ହାଫ୍ କପ୍, ମାନେ ଇଟା ଟେବୁଲ୍ ସ୍ପୁନ୍‌ରେ ହେବା 3ରୁ 4 ଚାମଚ ହେବା। ତ ଚାଲୁନ୍, ଇ ସବୁ ଜିନିଷ୍‌କେ ଆମେ ଭଲ୍ କରି ଷ୍ଟ୍ରେନ୍ କରିଦେମା। ତ ଦେଖିପାରୁଥିବେ, ସବୁ ଡ୍ରାଏ ଇନଗ୍ରିଡ଼ିଏଣ୍ଟସ୍‌କେ ମୁଇଁ ଭଲ୍ କରି ଛାଣି ଦେଇଛେଁ। ତାପରେ ଏବେ ଆମେ ଭଲ୍ କରି ମିକ୍ସ କରିଦେମା ସବୁ ଜିନିଷ୍‌କେ। ତ ଦେଖିପାରୁଥିବେ, ଭଲ୍ କରି ମୁଇଁ ମିକ୍ସ କରିଦେଇଛେଁ। ତ ବ୍ୟାଟର୍ ଟିକେ ଥିକ୍ ଅଛେ। ତ ଏବେ ଆମେ ମିଲ୍କ ଟିକେ ଆଡ଼୍ କର୍ମା। ଇନେ ମୁଇଁ half cup total milk add କରୁଛେଁ। ତ ମୁଇଁ ଅଧା ଅଧା ମିଲ୍କ ଇନେ ଆଡ଼୍ କରୁଛେଁ। ଏନ୍ତା ଅଧା ଅଧା ଦେଇକରି ଆମେ ଫାର୍ଷ୍ଟ ଆମେ ଭଲ୍ କରି ମିକ୍ସ କର୍ମା। ଯଦି ଦରକାର ପଡ଼ଲେ ଆମେ ଆଡ଼୍ କର୍ମା ମିଲ୍କ। ତ ମୁଇଁ ଇନେ ଆଉ ଟିକେ ମିଲ୍କ ଆଡ଼୍ କରୁଛେଁ, ମତେ ଆଉ ଟିକେ ଦରକାର ପଡ଼ଲା। ଆଉ ଇନେ ମୁଇଁ ମିଲ୍କ ନେଇଛେଁ, ନର୍ମାଲ ମିଲ୍କ ନେଇଛେଁ, ଯେନ୍ଟାକି ବଏଲ୍ କରିକି ଆମେ ଟିକେ ନର୍ମାଲ ଥିସି, ବେଶୀ ଗରମ ବି ନାଇଁ, ବିଲକୁଲ ଗରମ ନାଇଁ କରବେ, ଟିକେ ଉଷୁମ ଥିଲେ ଚଲବା। ତ ଦେଖିପାରୁଥିବେ, ପୁରା ସ୍ମୁଥ୍ ବ୍ୟାଟର ରେଡ଼ି ହେଇଯାଇଛେ। ତ ଦେଖିପାରୁଥିବେ, ବ୍ୟାଟର କନସିଷ୍ଟେନ୍ସି ଏନ୍ତା ରହବାର କଥା, ବହୁତ ହି ବଢ଼ିଆ। ତ ଚାଲୁନ୍, ବ୍ୟାଟର ରେଡ଼ି ହେଇଯାଇଛେ। ଏବେ ଆମେ ଚୋକୋ ଚିପ୍ସ ଆମେ ଇନେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ମୁଇଁ ଚୋକୋ ଚିପ୍ସ ଟିକେ ନେଇଛେଁ, ଆପଣମାନେ ଚାହିଁଲେ ବେଶୀ ବି ଆଡ଼୍ କରିପାରବେ, କାଏଁଯେ କି ମୁଇଁ ଇନେ ଟିକେ ଦଉଛେଁ ଆଉ ଉପରେ ଟିକେ ମୁଇଁ ଗାର୍ନିଶ କରିଦେବି। ତ ଚାଲୁନ୍, ବ୍ୟାଟର ରେଡ଼ି ହେଇଯାଇଛେ। ଏବେ ଆମେ କେକ୍‌କେ ଯେନେ ବେକ୍ କର୍ମା, ସେ ଟିନ୍‌କେ ଆମେ ଗ୍ରୀସ୍ କରିଦେମା ତେଲରେ। ଆପଣମାନେ ବଟର୍‌ରେ ବି ଗ୍ରୀସ୍ କରିପାରବେ, ମୁଇଁ ଇନେ ତେଲରେ ଗ୍ରୀସ୍ କରୁଛେଁ। ତ ଚାଲୁନ୍, ଚାରିଆଡ଼େ ମୁଇଁ ଭଲ୍ କରି ଗ୍ରୀସ୍ କରିଦେଲି। ଏବେ ମୁଇଁ ଇନେ ଏନ୍ତା ପ୍ଲେନ୍ ପେପର୍ ଗୁଟେ ରାଉଣ୍ଡ ସେପ୍ରେ କାଟି ଦେଇଛେଁ ଟିନ୍ର ସାଇଜ୍ରେ। ତାପରେ ଆମେ ଏନେ ଟିନ୍ରେ ଦେଇଦେମା, ତାର୍ ଉପରେ ଆମେ ତେଲ୍ ଟିକେ ଗାର୍ନିସ୍ କରିଦେମା। ତ ଦେଖିପାରୁଥିବେ, ତେଲ୍କେ ମୁଇଁ ଭଲ୍ କରି ଏନ୍ତା ସ୍ପ୍ରେଡ୍ କରିଦେଇଛେଁ ସବୁଆଡ଼େ। ଆପଣମାନେ ବଟର୍ ପେପର୍ ବି ୟୁଜ୍ କରିପାରବେ। ତ ଚଲୁନ୍, ଆମେ କେକ୍ ଟିନ୍ରେ ବ୍ୟାଟର୍ ସବୁ ଆମେ ଟ୍ରାନ୍ସଫର୍ କରିଦେମା। ତ ଦେଖିପାରୁଥିବେ, ମୁଇଁ ସବୁ ବ୍ୟାଟର୍ ଟ୍ରାନ୍ସଫର୍ କରିଦେଇଛେଁ କେକ୍ ଟିନ୍ରେ। ତା ଉପରେ ମୁଇଁ ଟିକେ ଚୋକୋ ଚିପ୍ସ ଆଡ଼୍ କରିଦଉଛେଁ। ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି, ଆପଣମାନେ ବି ଏନ୍ତା ଟ୍ରାଏ କରବେ। ତ ଚଲୁନ୍, ଏବେ ଆମେ କେକ୍ ଟିନ୍କେ ଟ୍ୟାପ୍ କରିଦେମା। ଏନ୍ତା ଟ୍ୟାପ୍ କରଲେ ଟିକେ ବବଲ୍ସ ବାହାରି ଆସ୍ବା ଆଉ ବହୁତ ହି ବଢ଼ିଆ ସେଟ୍ ହେଇଯିବା। ତ ମୁଇଁ ଇନେ ୱିଦାଉଟ୍ ଓଭନ୍ରେ କରୁଛେଁ କେକ୍। ତ ଦେଖିପାରୁଥିବେ, ମୁଇଁ ଇନେ କୁକର୍ ଗୁଟେ ୟୁଜ୍ କରିଛେଁ। କୁକର୍ରେ ମୁଇଁ ନୁନ୍ ନେଇଯାଇଛେଁ 1 କପ୍, ଆଉ 1 କପ୍ ନୁନ୍କେ ମୁଇଁ ଭଲ୍ କରି ସ୍ପ୍ରେଡ୍ କରିଦେଇଛେଁ। ତାର୍ ଉପରେ ଗୁଟେ ଏନ୍ତା ଷ୍ଟାଣ୍ଡ ରଖିଦେଇଛେଁ। ମୁଇଁ ଆଗରୁ ପ୍ରିହିଟ୍ କରିକି ରଖିଥିଲି କୁକର୍କେ। କଭର୍ ଦେଇକରି ମୁଇଁ ତାକେ 2ରୁ 3 ମିନିଟ୍ ପାଖାପାଖି ମିଡ଼ିୟମ୍ ଫ୍ଲେମ୍ରେ ପ୍ରିହିଟ୍ କରିଦେଇଥିଲି। ତ ଚଲୁନ୍, ଇନେ ମୁଇଁ କେକ୍ ଟିନ୍କେ ଟ୍ରାନ୍ସଫର୍ କରିଦେଇଛେଁ। ତାପରେ ଆମେ ଏବେ କୁକର୍ର କଭର୍ ଦେଇଦେମା। ମନେ ରଖିବେ, ସବୁବେଲେ କୁକର୍ରେ ଯଦି କେକ୍ ତିଆରି କରୁଛନ୍ ଆପଣମାନେ, ତାହେଲେ କୁକର୍ର ରିଙ୍ଗ ଆଉ ତାର୍ ହ୍ୱିସିଲ୍ଟା ଆପଣମାନେ ବାହାର କରିଦେବେ। ତ ଦେଖିପାରୁଥିବେ, 30 ମିନିଟ୍ସ ହେଇଯାଇଛେ, 30ରୁ 35 ମିନିଟ୍ସ, ଆଉ କେକ୍ଟା ପୁରା ଭଲ୍ କରି ବେକ୍ ହେଇଯାଇଛେ। ତ ଚଲୁନ୍, କେକ୍ଟା ଭଲ୍ କରି ବେକ୍ ହେଇଛେ କି ନି, ଆମେ ସେଣ୍ଟର୍ରେ ଟିକେ ଚେକ୍ କରିଦେମା। ତ ଦେଖିପାରୁଥିବେ, ଏନ୍ତା ଛୁରୀ ମୁଇଁ ଗୁଟେ ଏନ୍ତା ଟିକେ ଟେଷ୍ଟ କରିକି ଦେଖୁଛେଁ, କେକ୍ଟା ଭଲ୍ କରି ବେକ୍ ହେଇଛେ କି ନି। ତ ଦେଖିପାରୁଥିବେ, ବିଲକୁଲ ହିଁ ଛୁରୀରେ ନାଇଁ ଲାଗି, ତାର୍ ମାନେ କେକ୍ଟା ପୁରା ଭଲ୍ କରି ବେକ୍ ହେଇଯାଇଛେ। ତ ଚଲୁନ୍, ଏବେ ଆମେ ଗ୍ୟାସ୍ ଅଫ୍ କରିକି ଆମେ କେକ୍ ଟିନ୍କେ ସାଇଡ଼୍ କରିଦେମା ଥଣ୍ଡା ହେବାର୍ ଲାଗି। ତ ଦେଖିପାରୁଥିବେ, କେକ୍ ଟିନ୍ରୁ ମୁଇଁ ବାହାର କରିଦେଇଛେଁ ଆଉ ପୁରା ଥଣ୍ଡା ହେଇଯାଇଛେ ଆଉ ବହୁତ ହି ବଢ଼ିଆ ହେଇଛେ। ତ ଆପଣମାନେ ବି ନିଶ୍ଚୟ ଟ୍ରାଏ କରବେ ଆଉ ନିଶ୍ଚୟ କମେଣ୍ଟ କରିକି କହେବେ କେନ୍ତା ଲାଗଲା ଅଟା କେକ୍। ତ ଚଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ନୂଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ମୁଇଁ ଭେଟ୍ ପଡ଼ବି। Bye bye, take care.